Wow, paratha. I love paratha. କିନ୍ତୁ ଏତେ କୁସନ ଦୁଇଟା ଦେଇଛେ, ଭିତରେ ପୁରା କଟନ ଫିଲ୍ ହେଇକିରି ଅଛେ ବେଲେ ମତେ ବହୁତ ଭଲ ଲାଗଲା। କ୍ୟୁଟ କ୍ୟୁଟ ପୁରା ଛୋଟ ଛୋଟ କୁସନ ଦୁଇଟା ଅଛେ, ହେଥିର୍ ଲାଗି ବୋଲି ମତେ ମସ୍ତ ଲାଗଲା ଏଟା। ଫେର୍ ଚେଞ୍ଜ କରମି କଭର ବଏଲେ ବି ବନବା। ଆଉ ବଡ ବଡଟା ବି ଅଛେ, ଏନ୍ତା ନୁହେଁ କି ଛୋଟ ଛୋଟଟା ବୋଲି, ଏଇଟା ବହୁତ ବଡ ବଡଟା। ପଛଆଡେ ଅଛେ, ଏଇଟା ପ୍ଲେନ ହ୍ୱାଇଟ କଲର ଅଛେ, ଏନେ ଜିପ୍ ବି ଲାଗିଛେ, ମାନେ ଆପଣ ମାନେ କଟନ। କାଣା ବନଉଛ ଆଜି? ଆଜି ପରଠା। ଆଉ? ପରଠା ଆଉ ଆଲୁ ସେଟା କରିଛେଁ, ମସଲା ଆଲୁ କରିଛେଁ। ୱାଓ। ଆଉ ଖିରି। ବାରିଶର ମୌସମରେ ପୁରା ପରଠା, ଆଲୁ, ଖିରି। It's so delicious. ଆଲୁ ମସଲା। ଓକେ। ଖିରି। Let's see your aloo. Wow, it's so textured. Your paratha is also so textured. Hello friends, good morning. ଜୟ ଗୁରୁ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣ ମାନେ ସଭେ? ଆଶା କରୁଛେଁ ସମସ୍ତେ ଭଗବାନଙ୍କ କୃପାରୁ ଭଲ୍ ଥିବେ ଆଉ ଆମେ ମାନେ ବି ଭଲ୍ ଅଛୁଁ। ଏବେ ଇଟା ସକାଲର ଟାଇମ୍ ହେଇଛେ, ମାନେ 8 ବଜିଥିଲାନ, ହଁ, 8, 8:30 ଆଡ଼େ ହେଇଯାଇଥିଲାନ, ପ୍ରପର ଟାଇମଟା ଜନା ନାଇଁ ପଡ଼ବାର୍। ଆଉ ମୁଇଁ ବନଉଥିଲି ଆଜି ତାଙ୍କର୍ ଲାଗି ଟିଫିନ୍। ସକାଲର ନାସ୍ତାଟା ରେଡି ହେଇଯାଇଥିଲାନ, ରେଡି ବୋଇଲେ କାଣା କି ଖାଲି ଚନା ଝୋଲ୍ ଟିକେ ବନେଇ ଦେଇଥିଲି ମୁଇଁ, ଯେନ୍ଟା କି ଆମେ ଇଡଲିରେ ଖାଏମୁ। ଆଉ ଇଏ ଇଡଲି କିନିକିନା ଆନିଥିଲେ, ସେ ଯେନ୍ ଧଲା ଚଟନି ନାଇଁ ଥିସି କେଁ, ହେନ୍ତାଟା ଖାଲି। ବାହାରର ତ ସାମ୍ବର ଖାଇ ନାଇଁ ହୁଏ ଆମେ, ବେଲେ ହେଥିର୍ ଲାଗି ବୋଲି ସାମ୍ବର ନି ଆନି, ଆଉ ମୁଇଁ ଚନା ଝୋଲ୍ ଟିକେ ବନେଇ ପକେଇଥିଲି, ଧଲା ଚଟନି ଆଉ ଇଡଲି କିନିକିରି ତାପନେ ଆନିଥିଲେ। ଇନେ ମୁଇଁ ଆଜି ବନଉଥିଲି ପରାଠା ଆଉ ଆଲୁ ମସଲା, ଆପଣମାନେ ତ ଦେଖିଥିବେ କହୁଥିଲେ, ଆଉ ଖିରି ବନେଇଥିଲି। ଏନ୍ତା ଓକେଜନାଲି, ଓକେଜନାଲି ତ ନାଇଁ, ମାନେ କେଭେ କେନ୍ତା ବନାବାର୍ ଲାଗି ମନ୍ ଲାଗ୍ସି ବେଲେ ବନେଇ ପକେଇଥିଲି ଆଜି। ଆଉ ଟ୍ରାଇପଡ୍ ସେଟ୍ କରିନି, ଆଉ ତାଙ୍କୁ ଧରି କହିଥିଲି ମୁଇଁ, କେତେ କେତେବେଲେ ଫ୍ରି ରହେସନ୍ ନା, ବେଲେ ତାଙ୍କୁ ଧରି କହିଥିଲେ, ମାନେ ଇଏ ଏନ୍ତା ହେଲ୍ପ କରିଦେସନ୍ ବେଲେ ମତେ ଭଲ୍ ଲାଗ୍ସି। ମୋବାଇଲଟା ଧରି ଦଉଥିସନ୍, ଭିଡିଓ ଟିକେ ବନେଇ ଦିଅ ବୋଇଲେ, ନାଇଁ ହେଲେ ତ ଭ୍ଲଗିଂ ଲାଗି ବୋଲି ଯେନ୍ତା କରି ଟ୍ରାଇପଡ୍ ସେଟ୍ କରି ଲାଗ୍ସି। ସୋ ଇନ ଦେଖୁନ୍, ହେଇଗଲାନ ମୋର୍ ଖିରି ରେଡି। ମାନେ ଏଠି ସକାଲୁ ଟିକେ ବସେଇ ଦେଇଥିଲି, ଯେନ୍ତା କରି ଟାଇମ୍ ଲାଗ୍ସି, ବହୁତ କମ୍ କରିଥିଲି। ଆଉ ଇଆଡ଼େ ବନେଇଥିଲି ଆଲୁ ମସଲା, ମାନେ ଯେନ୍ ବାଦାମ ଆଉ ଜିରା ଆଉ ସେ କାଣା କି ମିସିଙ୍ଗା ପତର୍ ସବୁ ଦେଇକରି ଖାଲି ଆଲୁକେ ଯେନ୍ ଫ୍ରାଏ ନି କରସନ୍ କେ, ହାଲକା ସା ସିଝେଇ କରି, ମତେ ବହୁତ ଭଲ୍ ଲାଗ୍ସି, ତାକୁ ବି ଫେଭରେଟ୍ ଏ। ସୋ ହେଟା ବନେଇଥିଲି ରୁଟିରେ ଲାଗି, ସସ୍ ବସ୍ ଦେଇକିନା ଖାଏସନ୍ କିନି। ଆଉ ଇଆଡ଼େ ବନେଇଥିଲି ମୁଇଁ ପରାଠା, ମାନେ ଘି ଟିକେ ହାଲକା ସା ଦେଇଥିଲି, ଆଉ ଇନ ବନେଇଥିଲି ପରାଠା। ଇନ ଆଜରି ତାଙ୍କର୍ ଲାଗି ପ୍ୟାକ୍ କରିଦଉଛେଁ ମୁଇଁ ସବୁ ଗୁଟେ ଗୁଟେ କରି। ତାର୍ ମାନେ ଏବେ ଟାଇମ୍ ହେଇଯାଇଥିଲାନ, 9:30 ବଜି ଯାଇଥିଲାନ, ଏନ୍ତା ତ ପ୍ରାୟ ମୋର୍ ଟାଇମ୍ ଏ, ତାର୍ ମାନେ 9 ବଜେ ମୋର୍ ସବୁ ରେଡି ହେଇଥିସିନ, ଖାନା ପିନା ହେ ତାଙ୍କର୍ ଲାଗି ବୋଲି। ଆଉ 9:30 ବଜେ ଆମର୍ ନାସ୍ତା ବି ହେଇଯାଏସି, ମାନେ ତାଙ୍କର୍ ଅଫିସ୍ ଯିବାର୍ ଆଗରୁ। ଯେତେବେଲେ ବି ଯଦି ଟିକେ ଫ୍ରି ଥିଲେ ମୁଇଁ, ମୋର୍ ଆଡ଼େ ଯଦି କାମ୍ ଥିବା ବେଲେ ମୁଇଁ କହେସିଁ କି ଟିକେ ମାନେ ଧରିଦିଅ, ଆସ ଭିଡିଓ ଟିକେ ବନେଇଦବ ବୋଇଲେ ବନେଇ ଦେସନ୍ ମତେ, ଏଥିର୍ ଲାଗି ବୋଲି ଭଲ୍ ଲାଗ୍ସି, କଧରନ୍ ନି କେନ୍ତିଟା ବି ସପୋର୍ଟ କରସନ୍। ମସ୍ତ ଲାଗ୍ବା ଏଟା। ଏନ୍ତା ରୋଲ୍ ଥି ବଢ଼ିଆ ଲାଗ୍ସି। It's delicious. ହେଲା, ହେଲା, ଆଉ ନାଇଁ ଦିଅ, ଖିରି ଅଛି ନା। ଆଜି କାଁ ଟିକେ ନେଇଯିବ? ତମେ ନି ଖାଅ କେଁ, ରଖ। ମୁଁ ଖାଇବି ନା। Wow, paratha. I love paratha. ହଁ, ସୁଖା ରୁଟି କେଭେ ନି ଖାଉ, ଖାଲି ପରଠା, ପରଠା ନି। ପରଠା। ଏ ଗୋଟେ ଖାଲି ଯାଇ ନି ଭରେ ସବୁ କିନ୍ତୁ। ପାଞ୍ଚଟା କି ପାଞ୍ଚଟା ନି ଭରେ। ହେତି ଦେଇ ଦିଅ ନା ବଡ଼ତି। ଭରେ ଯିବା। My baby is preparing my lunch. ଖିରିଟା ନିନ, ଖିରି? ଖିରି ତ ଖାଇବା, ଖିରି ତ। ପରଟା ଟିକେ ଆସେ ଡୁବେଇକିନା ନା। ସ୍ନାକ୍ସ ଦେବି କିଛି? ସୋ, ଏବେ ଟାଇମ୍ ହେଇଛେ 9:30, ଆଉ ମୋର୍ ସବୁ ଟିଫିନ୍ ଫିଫିନ୍ ସବୁ ରେଡି କରିଦେଲି ତାଙ୍କର୍ ଲାଗି ବୋଲି, ହେଲ୍ପ ବି କରି ଲାଗଲି ବେଲେ ଠିକ୍ ସରିଗଲା। ନାହେଲେ ଏକଲା ପୁରା ବହୁତ ଦୌଡ଼ା ଧପା ଲାଗ୍ସି, ମାନେ ଘାଏ ବି ସରେନି କାମ୍ ମାନ ହେନ୍ତା। ବେଲେ ଯେନ୍ତା କରି ହଉ ଗୁଟେ ହାତରୁ ଦୁଇଟା ହାତ ହେଲେ ଯେନ୍ତା କରି ହଉ ଇଜି ନି ହେଇଯାଏସି ସବୁ କାମ୍ ନ, ହେନ୍ତା ନ। ତାପରେ ଇଏ ଅଫିସ୍ ପଲେଇ ଗଲେ ଆଉ ମୋର୍ କିଛି କିଛି କାମ୍ ଥିଲା, ମୁଇଁ ସେ ବି ସବୁ ସାରିଦେଲି। ସୋ ଆଜି ମୁଇଁ ଅନବକ୍ସିଂ କରମି କିଛିଟା ଜିନିଷ୍, ଯେନ୍ଟା କି ମୁଇଁ ଅନଲାଇନ୍ ଆଉ ଅଫଲାଇନ୍ ରୁ ପରଚେସ୍ କରିଥିଲି। ଆଉ ଇଟା ନା ମୁଇଁ କିଛି ମିଶୋରୁ ଅର୍ଡର କରିଥିଲି, ମିଶୋ ଫ୍ଲିପକାର୍ଟରୁ ବି ଅର୍ଡର କରିଥିଲି, ଆଉ କିଛି ଦୁକାନରୁ ବି ଯାଇକରି ଅର୍ଡର କରା ହେଇଥିଲା। ବେଲେ ଭାବଲି କି ଆପଣମାନଙ୍କର ସାଙ୍ଗେ ସେୟାର କରିଦେମି ବୋଲି। ସୋ, ଇଟା ସବୁଥିରୁ ଫାର୍ଷ୍ଟ ମୁଇଁ ଆପଣମାନଙ୍କୁ ଦେଖଉଛେ ବେଡସିଟ୍। ଯେନ୍ଟା କି ମତେ ବହୁତ ହିଁ ପସନ୍ଦ ଲାଗଲା। ଆଉ ଇଟା କାଲି ଆସଲା, ବେଶୀ ଦିନ ନି ଲାଗଲା, ଅନଲାଇନ କରିଥିଲି, ଜଷ୍ଟ 3-4 ଦିନ ଥି ପଲେଇ ଆସଲା। ଆଉ ଜାଗା ଜାନିକରି ଗୁଟେ ଗୁଟେ ଜାଗା ଥି ବହୁତ ଦିନ ଲାଗି ଯାଏସି ହେଲେ, ନାଇଁହେଲେ ତ ମେସୋ ଏନ୍ତା ଆପ୍ ଏ ଯେନ୍ଥି କି ମାନେ ପୁରା ବିଲକୁଲ ଏକ୍ସପେକ୍ଟ ହିଁ କରା ନି ଯାଏ କି ମାନେ ଭଲ୍ କପଡ଼ା ଆସବା ବୋଲି, ବଟ୍ ଇଥର ବଢିଆ ଆସିଛେ। ନାଇଁହେଲେ ଆଗରୁ ବି ମୁଇଁ ବହୁତ ଅର୍ଡର କରିଛେଁ, କିନ୍ତୁ ହେତ୍କି ଖାସ୍ ନି ଲାଗେ ମତେ, ଯେନ୍ତା କି ମାନେ ଫ୍ଲିପକାର୍ଟ, ଆମାଜନ ରୁ ଯେନ୍ତା ଆଏସି ପ୍ରଡକ୍ଟ ମାନ, ହେନ୍ତା ଟିକେ ନି ଆସେନ। ସୋ ହେନ୍ତା ଇଟା ଦେଖୁନ୍ ବେଡସିଟ୍ ସେଟ୍, ଆଉ ଇଥି ଅଛେ ପିଲୋ ଦୁଇଟା, ବେଡସିଟ୍ କିଙ୍ଗ ସାଇଜ ର ବେଡସିଟ୍ ଟା, ଯେନ୍ଟା କି ମାନେ ସବୁଥି ମାନେ ଛୁଟେ ବେଡ୍ ରେ ବି ସେଟ୍ ବି ହେଇପାରବା। ତାପରେ ଯେ ସରି, କିଙ୍ଗ ସାଇଜ ର ଥି ବି ଯଦି ସେଟ୍ ହଉଛେ ବେଲେ ତ ଡବଲ ବେଡ୍ ରେ ବି ସେଟ୍ ହେଇପାରବା। ବେଲେ ଇଟା ଦେଖୁନ୍ ତାର ବେଡସିଟ୍ ଏ, ଯେନ୍ଟା କି ମାନେ ମୁଇଁ କହୁଥିଲି ଆପଣ ମାନଙ୍କୁ କିଙ୍ଗ ସାଇଜ ର ବୋଲି। ଆଉ କପଡ଼ା ଏତେ ହିଁ ସ୍ମୁଥ ଅଛେ ନା, ମାନେ ନି କହୁନ, ବହୁତ ମାନେ ପୁରା ମୁଲାୟମ ଲାଗୁଛେ। ଆଉ କଟନ ବଏଲେ ଇଟା ଯେନ୍ତା ସମ୍ବଲପୁରୀ କଟନ ଏ, ଇଟା ତ ପୁରା ପିଓର କଟନ ଏ, ଆମର ସମ୍ବଲପୁରୀ ଫେବ୍ରିକ ଯେନ୍ ଅଛେ ଏଟା। ବଟ୍ ଇଟା ଏନ୍ତା ଟାଇପ ର ନୁହେ, ଇଟା ପିଓର କଟନ ନୁହେ, ଗ୍ଲେଜ କଟନ ଏ। ଗ୍ଲେଜ କଟନ ଆପଣ ମାନେ ଯଦି ଗୁଗଲ ରେ ସର୍ଚ୍ଚ କରବେ ବେଲେ ଜାନି ପାରବେ, ଯେନ୍ତା କି ମାନେ ପିଓର କଟନ ବି ନୁହେ କି ପିଓର ସେ ଯେନ୍ ଲାଇଲନ କପଡ଼ା ବି ନୁହେ। ବେଲେ ହେନ୍ତା ନ, ଇ ଗ୍ଲେଜ କଟନ ର କପଡ଼ା କାଁ ହେସି କି ଆପଣ ମାନେ ଯେତ୍କି ସଫା କରବେ, ଯେତ୍କି ଥର ଥର ସଫା କରବେ, ଯେତ୍କି ପୁରାନା ହେଇ ହେଇ ଯିବା ନା, କପଡ଼ାଟା ହେତେ ସ୍ମୁଥ ସ୍ମୁଥ ଲାଗିଯିବା। ଆଉ ମତେ ତାର ଯେନ୍ ପ୍ରିଣ୍ଟ ହେଇଛେ, ଇ ଯେନ୍ ପତର ପତର ହେଇକିରି ପ୍ରିଣ୍ଟ ହେଇଛେ, ବ୍ଲାକ୍ ବ୍ଲାକ୍ କଲର ର ଯେନ୍ ଅଛେ ଯେ ମତେ ଇଥିର୍ ବୋଲି ବହୁତ ଭଲ ଲାଗଲା। ଆଉ ହଁ, ଇତାର ଆଉ ଦୁଇଟା ଅପସନ ଥିଲା, ମାନେ ଗୁଟେ ଡିପ୍ ଗ୍ରେ କଲର ଥିଲା, ବଟ୍ ସେଥି ନା ବହୁତ ସାରା ଫୁଲ ମାନେ ପ୍ରିଣ୍ଟେଡ ହେଇଥିଲା, ବେଲେ ତାକୁ ଟିକେ ପସନ୍ଦ ନି ଲାଗଲା, ହେଥିର୍ ଲାଗି ବୋଲି ସେଟା ମୁଇଁ ନି ଆନିନ। ଆଉ ଗୁଟେ ପିଙ୍କ ଆଉ ହ୍ୱାଇଟ କଲର ର ଥିଲା, ଯେନ୍ଟା କି ପସନ୍ଦ ଲାଗୁଥିଲା, କିନ୍ତୁ ଫାର୍ଷ୍ଟ ଇଟା ଆନି ଆନଲି ବେଲେ ଇଏ କହିଲେ କି ଇଟା ହିଁ ରଖମା ବୋଲି, ଇଟା ଟିକେ ପୁରା କ୍ଲାସ ଲାଗୁଛେ ହ୍ୱାଇଟ କଲର ର ବୋଲିକିରି, କ୍ରିମି କଲର ଏ, ପୁରା ପିଓର ହ୍ୱାଇଟ ନୁହେ, ବେଲେ ହେନ୍ତା ନ ଇ ଟିକେ ରଖଲୁ। ଆଉ ଆପଣ ମାନେ ଯଦି ଚାହେଁବେ ବେଲେ ଅଲଗା କଲର ବି ଅର୍ଡର କରି ପାରବେ। ଇତାର ପ୍ରାଇସ୍ ପଡିଥିଲା 550 ପଡିଥିଲା, ବଟ୍ ହେତ୍କି ବେଲେ ଅଫର ଚାଲିଥିଲା ବେଲେ 450 ଥି ମୁଇଁ ନେଇଥିଲି। ସେଥି ଫିର କଏନ କେତେ କେତେ ଥିଲା, ଯେନ୍ଟା କି ନେକ୍ସଟ ଅର୍ଡର ଥି ଆମକୁ ସେ କଏନ ଟା ମିଲସି। ଗୁଟେ କଏନ ର ପ୍ରାଇସ୍ ହଉଛେ 1 ଟଙ୍କା। ବେଲେ ହେନ୍ତା ମିଶି ମୁଶା କରି 450 ଆଡେ ପଡି ଯାଇଥିଲା। ବେଲେ ପ୍ରାଇସ୍ ଆକର୍ଡିଂ ତ ମତେ ବହୁତ ଭଲ ଲାଗଲା ଇଟା। ସୋ ଇଟା ରହେଲା ତାର ବେଡସିଟ୍। ଆଉ ଇଟା ଦେଖୁନ୍ ତାର ତକିଆ କଭର, ଇଟା ତକିଆର କଭର ଯେନ୍। ଆଉ ଇଟା ତ ମତେ ବହୁତ ଭଲ ଲାଗଲା। ଇଟା ଟିକେ ଦେଖିଦିଅ ପାଖୁ, ପୁରା କପଡ଼ାଟା କେନ୍ତା ହେଇଛେ ଯେ, ମାନେ କିନି ପୁରା ମସ୍ତ ହେଇଛେ, ଗୋଟେ ସ୍ମୁଥ ଟାଇପ ର ଗୁଟେ, ନି ଥିସି କେଁ, ଗୋଟେ ସ୍ପଞ୍ଜି ଟାଇପ ର ଗୁଟେ ହେନ୍ତା ହେଇଛେ ଇ କପଡ଼ାଟା। ବେଲେ ଇଥି ତକିଆ କଭର ଦୁଇଟା ଅଛେ, ଆଉ ବଡ ବଡ ଅଛେ ଇଟା, ଯେନ୍ତା କି ମାନେ ବଡ ବଡ ସାଇଜ ର ବି ତକିଆ ଏଥି କଭର ହେଇପାରବା, ଫିଟ୍ ହେଇପାରବା। ବେଲେ ସୁନ୍ଦର ତ ମସ୍ତ ଲାଗୁଛେ ପୁରା, ଆପଣ ମାନେ ଦେଖି ପାରୁଥିବେ ହେଲେ, ବେଲେ ମତେ ଇଟା ବହୁତ ଭଲ ଲାଗଲା। ଆଉ ଇଟା ତକିଆ କଭର ଦୁଇଟା, ଆଉ ସବୁଥିରୁ ମତେ ବେଷ୍ଟ ଭଲ ଲାଗଲା ବଏଲେ ଇଟା ଯେନ୍ କୁସନ ଦୁଇଟା। କୁସନ କେତେ କ୍ୟୁଟ କ୍ୟୁଟ, ପୁରା ଛୋଟ ଛୋଟ କୁସନ ଦୁଇଟା ଅଛେ, ହେଥିର୍ ଲାଗି ବୋଲି ମତେ ମସ୍ତ ଲାଗଲା ଏଟା। ଆଉ ଆପଣ ମାନେ ଦେଖିଥିବେ ହେଲେ ଯେ, ଆମେ ଯେତ୍କି ବେଲେ ବି ଅନଲାଇନ ପରଚେଜ କରସୁଁ କି ଅନଲାଇନ ପ୍ରଡକ୍ଟ ମାନେ ଥି ବି କୁସନ କଭର ଥିସି, ବଟ୍ କୁସନ ନି ଥାଏ। କିନ୍ତୁ ଏଥି କୁସନ ଦୁଇଟା ଦେଇଛେ, ଭିତରେ ପୁରା କଟନ ଫିଲ୍ ହେଇକିରି ଅଛେ ବେଲେ ମତେ ବହୁତ ଭଲ ଲାଗଲା ଏଟା। ସୋ ଆପଣ ମାନେ ଦେଖି ପାରୁଥିବେ, ମାନେ ଗୁଟେ ବେଡସିଟ୍, ଫିର ତକିଆ କଭର ଦୁଇଟା ଆଉ କୁସନ ଦୁଇଟା, ବେଲେ ତ ପୁରା ବଢିଆ ହିଁ ଅଛେ ପ୍ରାଇସ୍। ଆପଣ ମାନେ ଯଦି କିଣବାର୍ ଲାଗି ଚାହେଁବେ ବେଲେ ମୁଇଁ ଲିଙ୍କ ଡିସ୍କ୍ରିପସନ ବକ୍ସ ରେ ଆଡ୍ କରିଦେବି। ସୋ ଇଟା ରହେଲା ବେଡସିଟ୍, ଯେନ୍ଟା କି ମୁଇଁ କରିଥିଲି ମିଶୋରୁ ଅର୍ଡର, ଆଉ ମତେ ଇଟା ପୁରା 5 ରୁ ମୁଇଁ 4 ରେଟିଂ ଦେମି, ତାକି ମତେ ପୁରା ବେଷ୍ଟ ଲାଗଲା। ଦେନ୍ ନେକ୍ସଟ ଯିମା ଏଇଟା, ଇଟା ବି ମୁଇଁ ମିଶୋରୁ ଅର୍ଡର କରିଥିଲି। ଫ୍ଲିପକାର୍ଟ ଆଉ ମିଶୋରୁ ଅର୍ଡର କରୁଥିସି ତ ବେଲେ ଟିକେ ଜାନି ନି ହୁଏ ମାନେ କେନ୍ଟା କେନ୍ଥିରେ ଯେ। ଆଉ ଇଟା ପଡିଥିଲା ମତେ 200। ଇଟା ଥିଲା ସେ କୁସନ କଭର, ଯେନ୍ ଆମର ଘରର ଲାଗି, ଆମର ସୋଫା କଭର ଲାଗି ବୋଲି ମତେ ଇଟା କୁସନ କଭର ଦରକାର ଥିଲା। କୁସନ କଭର ବୋଇଲେ କାଣା କି ସେନା କପା ଆମର ଅଛେ, ବେଲେ ମତେ ଖାଲି କପା ଫିଲ୍ କରବାର ଥିଲା, ହେଥିର୍ ଲାଗି ବୋଲି ମୁଇଁ ଏଖେନ୍ ପହେଲାନୁ, ବଟ୍ ବହୁତ ବଢିଆ ଅଛେ। ଆପଣ ମାନେ ଦେଖି ପାରୁଥିବେ, ପାଞ୍ଚଟା ପିସ୍ ଅଛେ ଇତାର। 200 ଟଙ୍କା ଥି ଠିକ୍ ଅଛେ ତାର ମାନେ ହେନ୍ତା ପ୍ରାଇସ୍ ଆକର୍ଡିଂ ତ ମତେ ବେଷ୍ଟ ଲାଗଲା ପୁରା, କେନ୍ତା ପ୍ରିଣ୍ଟେଡ ହେଇକିରି ଅଛେ ଦେଖୁନ୍, ମତେ ତ ବହୁତ ଭଲ ଲାଗଲା। ଇଟା ଗୁଟେ, ତାପରେ ସବୁଥି ଅଲଗା ଅଲଗା ଡିଜାଇନ ର ପ୍ରିଣ୍ଟ ହେଇକିରି ଅଛେ। ଇଟା ଗୁଟେ, ଇଟା ହେଲା 3 ନମ୍ବରଟା। ସବୁଥି ମାନେ ଏନ୍ତା ପ୍ରିଣ୍ଟେଡ ହେଇକିରି ଅଛେ। ଆଉ ପଛଆଡେ ପୁରା ପ୍ଲେନ୍ ଅଛେ, ଆଗାଡେ ଖାଲି ପ୍ରିଣ୍ଟ ହେଇକିନା ଅଛେ। ଇଟା ରହେଲା ପାଞ୍ଚଟା କୁସନ କଭର, ଯେନ୍ଥି କି ମାନେ ମୁଇଁ ଏଥି କଟନ, ମାନେ ଇଟା କପା ଏଥି ମୁଇଁ ଭରବି। ଆଉ ଯଦି ବି ବହୁତ ଦିନ ଯିବା ପଛେ ତାପରେ ଫେର୍ ଚେଞ୍ଜ କରମି କଭର ବଏଲେ ବି ବନବା। ଆଉ ବଡ଼ ବଡ଼ଟା ବି ଅଛେ, ଏନ୍ତା ନୁହେଁ କି ଛୁଟ ଛୁଟଟା ଏ ବୋଲି, ଇଟା ବହୁତ ବଡ଼ ବଡ଼ଟା ଏ। ପଛଆଡ଼େ ଅଛେ, ଇଟା ପ୍ଲେନ ହ୍ୱାଇଟ କଲର ଅଛେ, ଏନେ ଜିପ୍ ବି ଲାଗିଛେ, ମାନେ ଆପଣ ମାନେ କଟନ ବି ଫିଲ୍ କରି ପାରବେ ଆଉ କଭର ବି ବନେଇକି ରଖି ପାରବେ। ସୋ ମତେ ଇଟା ହେଲେ ବେଷ୍ଟ ଲାଗଲା। ଇଟା ବି ମିଶୋରୁ ଅର୍ଡର କରିଥିଲି, ଇଟାକେ ବି ମୁଇଁ 5ରୁ 4 ରେଟିଂ ଦେମି। ଦେନ୍ ଆସଲା ଏଇଟା। ଏଇଟା ତମେ ଆନିଥିଲ ବୋଧେ ନା? ଏଇଟା ଇଏ ଆନିଥିଲେ କିଣି କରି, ଦୁଇ ତିନିଟା ମଲରେ ଦେଖିଥିଲୁ ଆମେ ସେ ଟିଫିନ କଭର, ଯେନ୍ ମୁଇଁ ଆପଣ ମାନଙ୍କୁ ଆଗରୁ ବି ଭ୍ଲଗରେ କହିଛେଁ, ଟିଫିନ କଭର ଲାଗି ବୋଲି। ବଟ୍ ଦୁଇ ତିନିଟା ଜାଗାରେ ପ୍ରାୟ ଦେଖିଥିଲୁ, କିନ୍ତୁ ସବୁ ସାନ ସାନ କଭର ଥିଲା। ଆମର ବଡ଼ ବଡ଼ ଟିଫିନଟା ଇଏ କେଭେ କେଭେ ନେସନ୍ ବେଲେ ସାନ ବଡ଼ ତ ମିଶିକରି ଥିସି। ଆଉ ଇଥି ନା ମାନେ ପାନି ବଟଲ ବଟଲ ସବୁ ଧରେଇ ପାରବା, ଯେନ୍ତା ସବୁ ରହି ପାରବା, ହେନ୍ତା ଗୁଟେ ଏଇଟା କିଣି କରି ଇଏ ଆନିଥିଲେ। ଆଉ ମତେ ପୁରା ବେଷ୍ଟ ଲାଗଲା ଏଇଟା, ଇ କଭରଟା। ଆଉ ଏଥି ପାନି ବଟଲ ବି ରହି ପାରବା, କି ଛୁଟ ଛୁଟ ଟିଫିନ କି ବଡ଼ ଟିଫିନ ସବୁ ରହି ପାରବା। ଏଇଟା କେତେ ପ୍ରାଇସ୍ ପଡିଥିଲା ଗୋ? ଏଇଟା 200 ପାଖାପାଖି ହେନ୍ତା ପଡିଥିଲା। ମତେ ତ ଭଲ୍ ଲାଗଲା ଏଇଟା, ଇ ଯେନ୍ ଟିଫିନ କଭରଟା। ଆଉ ତାପରେ ଯେ ଏଇଟା ଗୁଟେ, ଦୁଇଟା ବୋଧେ ରେନକୋଟ ଆନିଥିଲେ, କାଲି ଯାଇକରି ଏଇଟା ଆନିଥିଲୁ, ମାର୍କେଟ ଆଡ଼େ ଟିକେ ଯାଇଥିଲୁ ବେଲେ। ଇଏ ବି ଆନିଥିଲେ, ଆଉ ତାଙ୍କର ଲାଗି ଗୁଟେ ଆନଲେ, ଆଉ ବାପାଙ୍କର ଲାଗି ଗୁଟେ ଆନଲେ, ଦୁଇଟା। ଏଇଟା ତ କାଣା ରେନକୋଟଟା ଦେଖିବେ କି ତାର ମାନେ ଆନା ହେଇଥିଲା କିନ୍ତୁ। ସୋ ଏତ୍କି ହେଇଛି ଏଇଟା କାଲି ସପିଂ। ଏଇଟା କାଲି ଆମେ ଯାଇଥିଲୁ, ଆଉ ଦୁଇ ତିନିଟା ଜିନିଷ ମାନେ ତ ସବୁ ଆନି ହେଲା, ଆଉ ଏଇଟା ତ ଦୁଇଟା ଥିଲା ଅନଲାଇନରୁ। ସୋ ଆପଣମାନଙ୍କୁ ଯଦି ପ୍ରଡକ୍ଟଟା ଭଲ୍ ଲାଗିଥିବା, ତାର ମାନେ ଇ ଯେନ୍ ଅନଲାଇନର, ବେଲେ ମୁଇଁ ଡିସ୍କ୍ରିପସନ ବକ୍ସରେ ଦେଇଦେମି ଲିଙ୍କଟା, ଆପଣମାନେ ଯାଇକିନା ଯଦି ଚାହିଁବେ ବେଲେ ପରଚେସ କରିପାରିବେ। ସୋ ଭିଡିଓକେ ମୁଇଁ ଆଜି ଇନ ଏଣ୍ଡ କରୁଛେଁ। ଆପଣମାନଙ୍କୁ ଯଦି ଆଜିର ଭିଡିଓଟା ପସନ୍ଦ ଆସିଥିବା ବେଲେ ପ୍ଲିଜ ଲାଇକଟେ କରିଦେବେ, ସେୟାର କରିଦେବେ, ତାକି ବାକି ମାନେ ବି ଦେଖିପାରିବେ। ଯେନ୍ ମାନେ ମୋର୍ ଚ୍ୟାନେଲକେ ନୂଆ ଭିଜିଟ କରଛନ୍, ପ୍ଲିଜ ସବସ୍କ୍ରାଇବ ଟିକେ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନକେ ହିଟ୍ କରିଦେବେ, ତାକି ଯେତ୍କି ବି ନୂଆ ନୂଆ ଭିଡିଓ ମାନେ ଆସବା, ନୋଟିଫିକେସନ ସବୁ ଆପଣମାନଙ୍କର ନିକେ ଆଗ ପହଞ୍ଚି ପାରବା। କମେଣ୍ଟ କରବାର ନାଇଁ ଭୁଲବେ, କମେଣ୍ଟ କରବେ କି ଆପଣମାନଙ୍କୁ ଭିଡିଓଟା କେନ୍ତା ଲାଗଲା ଯେ। ଦେଖାମି ଫିର୍ ଆପଣମାନଙ୍କ ସାଙ୍ଗେ ନେକ୍ସଟ ଆଉ ଗୁଟେ ଭ୍ଲଗରେ। ରହିଲି, ଜୁହାର।